ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଜ୍ ମୁଇଁ ଝିଲି ସ୍ୱାଗତ କରୁଛେ ଆମର ଫେର୍ ଗୁଟେ ଚଟର ପଟର ବାଲା ଭ୍ଲଗ୍ ଭିଡିଓକେ। ତ ଚାଲନ୍ ଫିର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ଆପଣମାନେ ତ ଜାଇନଛନ୍ ଯେ ଆମ ଘରେ ବନଉଛୁଁ ଘର୍। ତ ଘର୍ ବନଉଛୁଁ କାଣା ବୋ, ବନାମା। ଆଜ୍ ତକ୍ ଷ୍ଟାର୍ଟ ନାଇଁ ହେବାର୍ ତାଲି, ଯେବକେ ଷ୍ଟାର୍ଟ ହେବା ସେବକେ ଷ୍ଟାର୍ଟ ହେବା। ଆଜ୍ ତ ଆମର୍ ଗଛ୍ କୁଟା ହେଇଛେ। ତ ଦେବ୍ ବାବୁ ଆମର୍ କିନି ଗଛ୍କେ କୁଟି ଦେଲେ, ମାନେ ମୁନଗା ଗଛ୍ ଆରୁ ଯେନ୍ ଆମ୍ ଗଛ୍ ଥିଲା, ତାପରେ ରାଏକଟା ଗଛ୍ ଥିଲା, ସବୁକେ କୁଟା କୁଟି କରିଦେଇଛୁଁ। ଯେନ୍ଟା କି ମତେ ବହୁତଟେ ଖରାପ୍ ଲାଗିଥିଲା। ଗଛ୍ କୁଟଲା ବେଲକେ କିନି କୁଟି ଦେଇଛୁଁ, ବାକି ମତେ ଏବେ ତକ୍ ବି କିନି ବହୁତଟେ ଖରାପ୍ ଲାଗୁଛେ। ମାନେ ଏନ୍ତା ଲାଗୁଛେ ଯେ ଗଛ୍କେ ଆମେ କୁଟଲୁଁ କେଁ ହେଲା ଯେ ବାକି। ତ ଗଛ୍ କୁଟିଛୁଁ ତ ପତର୍ ବି ପଡ଼ବା, ହେଥିର୍ ଲାଗି କିନି ମୁଇଁ ପତର୍ ମାନକେ ସବୁ ଉଜା ବନ୍ଢା କରିଦଉଛେଁ। ତ ଯେତେବେଲେ କିନି ଆମେ କିଛି ଜିନିଷ୍ଟେ ବି ଭଲ୍ କାମଟେ କରସୁଁ, ଆମେ ନିଜର୍ ଲୋକମାନକେ କିନି ପହେଲା କହେସୁଁ, ଯେନ୍ମାନେ ଆମର୍ ବହୁତ୍ ନିଜର୍ ଥିସନ୍, ଯେନ୍ମାନେ ଆମର୍ ବହୁତ୍ ଖାସ୍ ଥିସନ୍। ହେନ୍ତା ମୁଇଁ ଜାଣା ବି ଗୁଟେ କାମଟେ କର୍ମି, ସୁଖ୍ ହେଲା, ଦୁଃଖ୍ ହେଲା, ସବୁ ଜିନିଷ୍ଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ବି କରସି। ତ ହେଥିର୍ ଲାଗି ମୁଇଁ ଭାବଲି, ଚାଲ ଘର୍ ବନଉଛୁଁ ବେଲକେ କିନି ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେସି। ଘର୍ ବେଲେ କାଣା ବୋ, ବସ୍ ଖାଲି କ୍ୱାର୍ଟର ଗୁଟେ ବନାବାର୍ ଲାଗି ଯାଉଛୁଁ, ଯେନ୍ଟା କି ବେଡରୁମ୍ ହିସାବରେ ଆମେ ୟୁଜ୍ କର୍ମା ବୋଲିକରି ଭାବିଛେଁ। ଲେକିନ୍ ଦେବ୍ର ହାତେ ଆଏଜ୍ ତକ୍ ଭାଜି ଶାଗ୍ ନାଇଁ ଛିଡ଼ବାର୍, ଆର୍ ଘରର୍ କାମ୍ ଛିଡ଼ବା ବୋଲିକରି କାଏଁ ଗ୍ୟାରେଣ୍ଟି ଅଛି? ତ ଇନ କିନି ଯେନ୍ ଗଛଟା କିନି ବାପା କିନି କୁଟି ଦଉଥିଲେ, ମଡ଼ା ଗଛକେ ବୋଲେ, ତ ବାକି ଗଛ୍ ତ କୁଟା କୁଟି କରିଦେନୁ ନା, ଲେକିନ୍ ମଡ଼ା ଗଛକେ କିନି ଇଟା ବାପା ଗଛକେ ଚଘି କରି କୁଟି ଦଉଥିଲେ। ତ ଯେନ୍ତା କିନି ପଡ଼ଲା କିନି ମୁଇଁ ପୁରା ଦଲଦଲି ଗନି ଯେ କାଣା ହେଇଗଲା ରେ ବୋଲିକରି। ତ ସେ ମୁନଗା ଗଛ୍ ଯେନ୍, ମାନେ ଯେନ୍ ଅଛେ ନାଇଁ କେଁ ବଡ଼ଟା, ହେଟା କାଲକେ ଢୁଲାମା, ଆଏଜ୍ ଇଟା ଥେଇ ଦିଅ ବେଲେ ସେମାନେ ସାମାନ ବୁଲେଇ ନଉଛନ୍ କି କାଣା ଗୁଟେ କରି ଯାଉଛନ୍। ତ ମୁଇଁ ଇଆଡ଼କେ ସବୁ ପତର୍ ମନକେ କିନି ସକଲା ସୁକଲି କରିଦେସି। ଦେଖ, ଦୁଆରେ ଥିବା ବେଲେ ଭଲ୍ ବି ନାଇଁ ଲାଗେ, ହେଥିର୍ ଲାଗି ସବୁ ମୁଇଁ ସକଲା ସୁକଲି କରିଦେସି। କାଣା ଆପଣମାନଙ୍କର୍ ଲାଇଫରେ ବି ଏହେମ୍ ଜାଗା ନେସି କେଁ ଗଛ୍? ମୋର୍ ଲାଗି ତ ବହୁତ ଏହେମ୍ ଥିସି, କାଏଁ କରବ କହ? ଗଛ୍ ଗୁଟେ ଯଦି ତମର୍ ଘରେ ଥିବା କିନି, ଭଲ୍ ଭବିଷ୍ୟତ, ଦୁଃଖ ସୁଖ ବେଲକେ କିନି, ମାନେ କିଛି ଅସୁବିଧା ଟାଇମରେ କାମ୍ ଆଏସି। କେନ୍ ପ୍ରକାର କାମ୍ ଆଏସି ଜାନୁଛ? ଯେତେବେଲକେ ତ, ମାନେ ମୋର୍ କଥା କହୁଛେଁ ମୁଇଁ, ଯେତେବେଲକେ କିନି କିଛି ଶାଗ୍ ନାଇଁ ମିଲୁଥିଲା, ସେତେବେଲକେ ମୁଇଁ ଗଛ୍କେ ଯାଇକରି ପତର୍ ଦୁରା ତୁଲି କରି ବି ସେ ମୁନଗା ପତର୍କେ ରାନ୍ଧୁଥିଲି। ଯେତେବେଲେ ଆମ୍କେ ମୁନଗା ଖାଇବାର୍ ଇଚ୍ଛା ହଉଥିଲା, ଦେଶୀ ମୁନଗା କେତେ ଟେଷ୍ଟ ଲାଗ୍ସି, ବଜାରେ ତ ବହୁତ ମିଲ୍ସି, ଲେକିନ୍ ଦେଶୀଟା ନାଇଁ ମିଲେ। ସେତେବେଲକେ କିନି ସେନର୍ ମୁନଗା ଦୁରା ତୁଲି କରି ବି ମୁଇଁ ରାନ୍ଧୁଥିଲି। ତ ମତେ ବହୁତ ଖରାପ୍ ଲାଗୁଛେ ଗଛ୍କେ ଆମେ କୁଟିଦେନୁ ବୋଲିକରି, ଲେକିନ୍ ଘର୍ ବନାବାର୍ ହେତ୍କି ଖୁସି ବି ଅଛେ। ତ ଏବେକା ଆମେ ଖୁରିଗିନା ପତର୍କେ ମଞ୍ଜା ଘସା କର୍ମି ଆର୍ ସବୁ କାମ୍ ସାର୍ବାକେ କିନି ମତେ ପୁରା ରାଏତ୍ ହେଇଗଲା। ସେତ୍କି ଭିତରେ କିନି ଦେବ୍ କହୁଛନ୍, ତମକେ ମୁଇଁ ଗୁଟେ କବାର୍ ବର୍ କିନି ସେଟା ବି ତମର୍ ହାତେ ନାଇଁ ହେଲା କେଁ ବୋଲିକରି। କାଏଁ କବାର୍ ଯେ କହୁଛେଁ ମୁଇଁ, ମତେ କିନି କହେଲେ ଯେ ଛତି ଟିକେ ରଖିଦେବ ବୋଲିକରି। ତ ଛତି ମୁଇଁ କେତେବେଲେ ରଖ୍ତି କହ? ଭାତ୍ ଖାଇ ସାର୍ନୁ କେ ମୁଇଁ କୁରି ହେଲି, କୁରି ହେଲାକେ କିନି ଗଛ୍ କୁଟା କୁଟିରେ ଆମେ ବ୍ୟସ୍ତ ହେଇଗନୁ। ତ ରଖିଦେମି, ମୁଇଁ କାଁ ପଲେଇ ଯାଉଛେଁ କେଁ ବେନି। ତାପରେ ଇଟା କିନି ଆସ୍ନି, ପହେଲା ଛତିକେ ମୁଇଁ ଫ୍ରିଜରେ ରଖ୍ଲି, ବାହାରେ ଥିଲେ କିନି କଲା ହେଇଯାଏସି। ସେମାନେ ଯେତେ କାମ୍ କରିଛନ୍ ସେନୁ ଅଧିକା ତ ମୁଇଁ ହିଁ କାମ୍ କରିଛେଁ, ଫେର୍ ବି ତାକର୍ ଆଖିରେ ନାଇଁ ଦିଶୁଛେ, କେନ୍ତା କହ ତ? ସେମାନେ ଖାଲି ଗଛ୍ ସିନା କୁଟିଦେଲେ, ସବୁ ଦୁହୁରା ଦୁହୁରି କାମ୍, ତାର୍ ଉପରେ ସବୁକେ ଉଜା ବନ୍ଧା କାମ୍, ଏ ସବୁ କାଣା କାମ୍ ନାଇଁ ସେ କେଁ କହ? ତ ସେ ସବୁ ଜିନିଷ୍ ମୁଇଁ ଯେତେବେଲେ ସାଇର୍ ଦେଲି, ତାର୍ ପରେ ଆସ୍ନି ଛତିକେ ବି ଇନ ରଖି ଦଉଛେଁ। ମତେ କିନି ଆଏଜ୍ ଖାଇବାର୍ ଲାଗି ବହୁତ୍ ଇଚ୍ଛା ହଉଥିଲା ଗୁପଚୁପ୍। ତ ଚାଲ ଫିର୍ ଫଟାଫଟ୍ ଘରର୍ କାମ୍ ସାର୍ମା, ତାପରେ ଗୁପଚୁପ୍ ବନାମା, ଚୁପ୍ ଚୁପ୍ ଖାଇଦେମା। କାମର ଫୁରସତ୍ ନାଇଁ ରେ ବୁଆ। 2 ଦିନ୍ ଯେନ୍ ବସିଥିଲି, ଆଏଜ୍ ସିରିୟସଲି ଏତେ କାମ୍ ଲାଗୁଛେ। ପହେଲା ଯାଏସିଁ ଖୁରିଗିନା ଟିକେ ମାଜ୍ମି, ତାର୍ପରେ ମୁହୁଁ ଟିକେ ଧୁଇମି। ଦେଖୁଛ ତ ମୁହୁଁ। ମତେ ଲାଗ୍ସି ମୁଇଁ ଟିକେ ଟିକେ ମୋଟା ହେଇଯିମି ବୋଇଲେ କିନି ଟିକେ ଟିକେ ମାନେ ଚିକନ୍ ଚିକନ୍ ସୁନ୍ଦରୀ ସୁନ୍ଦରୀ ଦିଶମି ଲାଗ୍ସି। ଲେକିନ୍ ରାତି ଶୁଇ ବି ତ ନାଇଁ ପାରେ। ଗୁପଚୁପ୍ ବନାବାର୍ ରେସିପି ତ ସମସ୍ତେ ଜାନିଛନ୍, ଫେର୍ ମୁଇଁ କାଣାକେ ବତାମି। ଯଦି ତମର୍ ଘରେ ଧନିଆ ପତର୍ ଟିକେ ଅଛେ ଆର୍ ଆଲୁ ଟିକେ ଅଛେ, ଫଟାଫଟ୍ ଗୁପଚୁପ୍ ବନେଇକରି ଖାଇ ପାରବ। ଯେନ୍ତା କି ମୁଇଁ, ଆର୍ ମତେ ତ ସବୁବେଲେ ଇଚ୍ଛା ହଉଥିସି ଗୁପଚୁପ୍, ଚାଟ୍ ଏନ୍ତା ଜିନିଷ୍ ଖାଇବାର୍ ଲାଗି। କେତେ ମୁହଁକେ ମାରି କରିଥିବ କହ ତ? ତ ଚାଲ ଫେର୍ ବନେଇକରି ଖାଏମା ସାଙ୍ଗେ ନା। ଆମେ କିନି ଯେତେବେଲେ ଭଲ୍ ଜିନିଷ୍ଟେ କରସୁଁ, ଆମେ କିନି ଆମର୍ ନିଜର୍ ଲୋକକେ ପହେଲା କହେସୁଁ। ସେତେବେଲକେ ଜାନି ହେସି ଯେ କିନି ନିଜର୍ କିଏ ଆର୍ ପରର୍ କିଏ। ମୋର୍ ଭିଡିଓ କିନି ସମସ୍ତେ ଦେଖସନ୍, ହେନ୍ତା ନାଇଁ ସେ ଯେ କିଏ ନାଇଁ ଦେଖନ୍ ବୋଲିକରି, ବାକି ସମସ୍ତେ ଦେଖସନ୍। ମୋର୍ ନିଜର୍ ଘରର୍ ଲୋକମାନେ ତ ଆଘ ହିଁ ଦେଖସନ୍। ଆଏଜ୍ କାଣା କଲା, କାଣା ନାଇଁ କଲା, ଭଲ୍ ମନ୍ଦ ସବୁ ଜିନିଷଟା ଭଲସେ କରି ଦେଖସନ୍। ଲେକିନ୍ କିନି ତମେ ଯେନ୍ତା କି ପରର୍ ଲୋକର୍ ନୁ ଯେନ୍ ଭଲ୍ ପାଏବାର୍, ଯେନ୍ ଆଶୀର୍ବାଦ ପାଏବ କିନି, ତମକେ କିନି ମୁହଁ ଆଗେ ସିନା ନାଇଁ କହନ୍, ନିଜର୍ ଲୋକମାନେ ପଛ୍ ଆଡ଼େ କିନି ତମର୍ ବହୁତ ବୁରାଇ କରସନ୍। ତମେ ଜାନି ପାରୁଥିବ, ମାତର୍ ସେମାନକେ ତମେ କିଛି କହି ବି ନାଇଁ ପାରୁଥିବ। କେନ୍ତା ହେଲା ଯେ ମୁଇଁ କହୁଛେଁ ଦେଖ। ଯେତେବେଲେ କିନି ଆମେ ଇନଷ୍ଟାରେ ଗୁଟେ ରିଲ୍ସ କି ଜାଣା ବି ଆମେ ପୋଷ୍ଟ କରସୁଁ, ଇନଷ୍ଟାରେ ବୋଲେ ନାଇଁ, ସୋସିଆଲ ମିଡିଆରେ ଆମେ ଯାହା ଗୁଟେ ବି ପୋଷ୍ଟ କରସୁଁ, କେବେ କିନି, କେବେ ତମର୍ ନିଜର୍ ଲୋକ୍ କେବେ ତମକେ କହେଲାଟା ଶୁନିଛ, ଭେରି ନାଇସ୍, ବ୍ୟୁଟିଫୁଲ୍, ଭଲ୍ ହେଇଛେ, ଏନ୍ତା ହିଁ ଭଲ୍ ଭିଡିଓ ବନଉଥ, ଆଗକେ ଯାଉଥ, ଏନ୍ତା ହିଁ ପଇସା କମଉଥ, ଏନ୍ତା ହିଁ ବିଜନେସ୍ କରୁଥ, ଏନ୍ତା ହିଁ ସବୁ ଦିନକେ ଖୁସିରେ ରହ, କେବେ କହେଲାଟା ଶୁନଲ ନା? ତମେ କିନି ପରର୍ ଲୋକର୍ ନୁ ଶୁନବ ପଛେ ଯେ ସେମାନେ ତମକେ କହେବେ, ଏନ୍ତା ହିଁ ଆଶୀର୍ବାଦ ଦଉଥିମୁ, ସବୁବେଲେ ଖୁସ୍ ରହ, ଭଲସେ ରହ, ଏନ୍ତା ହିଁ ଆଗକେ ବଢୁଥ, ଆମେ ତମକେ ସପୋର୍ଟ କରୁଛୁଁ, ଏନ୍ତା ସବୁବେଲେ କହେବେ। ଲେକିନ୍ ତମେ ଯଦି କିନି ଭଲ୍ ଜିନିଷଟେ ଯଦି କିଛି କରବ, ପହେଲା ତ କିନି, ଏ ଗାଡ଼ି ଗୁଟେ ଆନ୍ନି ବୋଲିକି ଯଦି ତମେ ଭିଡିଓଟେ ପୋଷ୍ଟ କଲ, ଆଉ ବହୁତ ସାରା ଲୋକ୍ ତମକେ କିନି, ଯେନ୍ ମାନକେ ତମେ ଚିହ୍ନବାର୍ ନାଇଁ, ଜାନବାର୍ ନାଇଁ, ଦେଖବାର୍ ନାଇଁ, କିଛି ନାଇଁ, ସେମାନେ ଖାଲି ତମକେ ଭିଡିଓରେ ଦେଖସନ୍, ତମର୍ ଭିଡିଓ ଜରିଆରେ ତମର୍ ସାଙ୍ଗେ ଗୁଟେ କନେକ୍ସନ୍ ଅଛି, ସେମାନେ କଂଗ୍ରାଚୁଲେସନ୍, ବହୁତ ଭଲ୍ ଲାଗଲା, ବହୁତ ଭଲ୍ ହେଲା, ବହୁତ ଖୁସ୍ ଅଛୁଁ, ମାନେ ଏନ୍ତା କମେଣ୍ଟ କରବେ। ଲେକିନ୍ ତମର୍ ସେ ଭିତରେ କେବେ ନିଜର୍ ଲୋକର୍ କମେଣ୍ଟଟେ ପଢ଼ବାର୍ ଲାଗି ପାଇଛ? କେବେ ନାଇଁ ପ। କାଏଁଥିର୍ ଲାଗି ନାଇଁ ପ? ସେମାନେ କିନି ତମେକେ କେବେ ହିଁ ନାଇଁ ଚାହନ୍ ଯେ ଆଗକେ ବଢୁ ବୋଲିକରି। ପହେଲା ଯେନ୍ ଦିନ ଗାଡ଼ି ଆନ୍ନୁ ବୋଲିକରି ଜାନ୍ଲେ କିନି, ସେଦିନ ପହେଲା ତ କହେବେ ଯେ ସାୟଦ୍ ଯାଇକରି ଢେସି ହେଇକରି କେନ୍ ଲଗେ ମରିଯାତା କେଁ। ତମେ ଯଦି କିନି ସୁନା ଟିକେ ଘିନବ କିନି, ହଁ, ହେ କେନେ ପାଏବା ଯେ ଘିନବା, ହେ ତ ଗ୍ୟାରେଣ୍ଟିଟା ପିନ୍ଧିଥିବା। ଲେକିନ୍ ଯେନ୍ ମାନକେ ଆମେ ଚିହ୍ନବାର୍ ନାଇଁ, ଜାନବାର୍ ନାଇଁ, ସେମାନେ କହେବେ କିନି, ବହୁତ ଭଲ୍ ଲାଗଲା ଦିଦି, ତମେ ଏନ୍ତା ହିଁ କିନି କମଉଥ ଆର୍ ଆଗକେ ଟିକେ ଟିକେ କାଣା ଗୁଟେ ଗୁଟେ ଭଲ୍ ଜିନିଷଟେ କରୁଥ। କେବେ ନିଜର୍ ଲୋକରୁ ତମେ ଭଲ୍ କଥାଟେ ପଦେ କିନି ଶୁନବାର୍ ଲାଗି ନାଇଁ ପ। ଯେନ୍ ମାନେ କିନି ତମକେ ସପୋର୍ଟ କରସନ୍, ତମକେ ଭଲ୍ ପାଏବା ଦେସନ୍। ଆଏଜ୍ ମୁଇଁ ଜିରୋରୁ କିନି ଆଏଜ୍ ମୁଇଁ 50,000 ସବସ୍କ୍ରାଇବର ପତେ ପହୁଞ୍ଚିଛେଁ। ଯେନ୍ ମାନେ କି ମତେ ସପୋର୍ଟ କରସନ୍, ହଁ, ଆଏଜ୍ କାଲ୍ ୟୁଟ୍ୟୁବରେ ବେଶୀ ଭ୍ଲଗ୍ ଭିଡିଓ ଲୋକ୍ ନାଇଁ ଦେଖବାର୍, ମୁଇଁ ତ ଖାସ୍ କରି ୟୁଟ୍ୟୁବରେ ନାଇଁ ଦେଖେ, ମୁଇଁ ଯେନ୍ ମାନକେ ବି ଦେଖ୍ସି, ମୁଇଁ ଫେସବୁକ୍ରେ ଯାଇକରି ଦେଖ୍ସି। ଆରୁ ମୁଇଁ ହେଲେ ୟୁଟ୍ୟୁବରେ ବେଶୀ ସବସ୍କ୍ରାଇବର ହଉତ୍ ବୋଲିକରି ହେଲେ ଆଶ୍ କେନ୍ ଆଡ଼ୁ ରଖ୍ମି। ବାକି ଆଏଜ୍ ଯେତେ ବି ହେଇଛେ, ଜିରୋରୁ ନେଇକରି 50,000 ତକ୍, 50,000 କଏନ୍ ଯଦି ଆମେ ଗନବାର୍ ଲାଗି ଯିମା କିନି, ଦିନ ଭର୍ ଲାଗିଯିବା। କାଣା 50,000 ଲୋକ୍ ହେଲେ କମ୍ କେଁ କହ ତ? କମ୍ ନାଇଁ ସେ ସେଟା। ଲେକିନ୍ ଗୁଟେ ଜିରୋରୁ ଯେତେବେଲେ ଷ୍ଟାର୍ଟ କରବ କିନି, ତମକେ ଦେଖବେ, ଲେକିନ୍ ସପୋର୍ଟ କେତେବେଲେ ନାଇଁ କରନ୍। ଆର୍ ସବସ୍କ୍ରାଇବ୍ ତ ମତେ କିଛି ଲୋକ୍ ଏନ୍ତା ବି ଅଛନ୍ ଯେ କିନି ସବସ୍କ୍ରାଇବ୍ କଲା ପରେ ମତେ କମେଣ୍ଟ, ମାନେ ଫୋନ୍ କରି କରି କହିଛନ୍ ଯେ ମୁଇଁ ତମକେ ସବସ୍କ୍ରାଇବ୍ କରିଛେଁ। ଆରେ, ତମକେ ଏହସାନ୍ ଜତାବାର ଆବଶ୍ୟକ ନାଇଁ ନା, ଯେତେବେଲେ ଜରୁରତ୍ ଥିଲା କିନି ତମେ ସେତେବେଲେ ମୋର୍ ସାଙ୍ଗେ ଠିଆ ନାଇଁ ହେଇଥିଲ। ପହେଲା ତ କିନି ଏନ୍ତା ବତରେ ତମକେ ପଛାଡ଼ୁ ଗୋଡ଼ ଘିଚବେ ଯେ କିନି ଭିଡିଓ ବନଉଛେ, ନାଟ୍ କରୁଛେ, ଭୁରକୁଟି କରୁଛେ, ନାଚୁଛେ, ଡେଗୁଛେ, ଖୋ ନାଇଁ କଲା ଷ୍ଟାଇଲ୍ କରୁଛେ, ଏନ୍ତା ବହ ଭୁଆସନ୍ ମନକେ ଶିଖଉଛେ। ପହେଲା ତ ମୋର୍ ଶଶୁର୍ ହିଁ କହିଥିଲେ ଏନ୍ତା ଜିନିଷଟା କରୁଛେ ବୋଲିକରି ବଲ ତ। ଲୋକମାନେ ଯେନ୍ କହୁଥିଲେ କିନି ସେ କଥାରେ ଆସିକରି ହିଁ କହୁଥିଲେ ବଲ ତ। ମୋର୍ ଦେଢ଼ ଶଶୁର୍ ବି କହୁଥିଲେ, ମତେ କିଏ ସପୋର୍ଟ ନାଇଁ କରୁଥିଲେ। ଲେକିନ୍ ତମେ ଧୀରେ ଧୀରେ ଯେତେବେଲେ ପଇସା କମେଇ ବସବନି, ତମକେ ସଭେ ହିଁ ସପୋର୍ଟ କରି ବସବେ। ଆରୁ ବହ ଭୁଆସନ୍ ମନକେ କିନି ଆଏଜ୍ କିନି କିଛିଟା ଅଛନ୍ ମତେ କହେସନ୍, ଆରୁ କିଛିଟା ହଜବେଣ୍ଡ ମାନେ ବି ଅଛନ୍, ତାକର୍ ୱାଇଫ୍ ମାନକେ ବି କହେସନ୍ ଯେ ଶିଖବାର୍ ଅଛେ ବେଲେ ଝିଲିର୍ ନୁ ଶିଖବାର୍ କଥା। ସେମାନେ ବି କହେସନ୍ ଯେ ଆମେ କିନି ତମନୁ ବହୁତ ସାରା ଜିନିଷ୍ ଶିଖସୁଁ, କେନ୍ତା କରି ତମେ ସବୁ ଜିନିଷ୍କେ ମ୍ୟାନେଜ୍ କରସ, ସବୁ ଜିନିଷ୍କେ ନେଇକରି, ତମର୍ ନୁ କିନି ଆମେ ବହୁତ ସାରା ଜିନିଷ୍ ଶିଖସୁଁ ବୋଲିକରି। ସେତେବେଲେ ମତେ ବହୁତ ଟିକେ ଖୁସ୍ ଲାଗ୍ସି। ହୁଡ଼ା କୁଦା ମନୁ ନାଇଁ ପଛେ ଶିଖତ୍, ଆରୁ କାହାକେ ମୁହଁରେ ଜବାବ୍ ଦେବାର୍ ନାଇଁ ପଛେ ଶିଖୁତ୍, ବାକି କିନି ଏତ୍କିଟେ ଶିଖୁତ୍ ଯେ କିନି ମୁଇଁ ଯେନ୍ ଜାଗାରେ ଧୈର୍ଯ୍ୟ ଧରିକରି ଠିଆ ହେଇଥିଲି, ଆରୁ ମୁଇଁ ଫେର୍ ପଡ଼ିକରି ଯେନ୍ ଉଠିଛେଁ, ଇ ସବୁ ଜାଗାରେ କିନି ଶିଖୁତ୍ ବଲସି ମୁଇଁ, ମତେ ଦେଖିକରି ଶିଖୁତ୍ ଯେ ଆମେ କିନି ଯେତେବେଲେ ଆମର୍ ପାଖେ କିଛି ବି ନାଇଁ ଥିବା, ଆମର୍ ପାଖେ କିଛି ତ ଏନ୍ତା ଆମେ କରିପାରବାର୍ କଥା ଯେ କିଛି ନାଇଁ ଥିଲେ, କାହାର୍ ସପୋର୍ଟ ନାଇଁ ଥିଲେ ବି ଆମେ ଠିଆ ହେଇକରି ବାଟ୍ ଚାଲି ପାରୁଥିମାର୍, କାହାର୍ ମାନେ ଆଶ୍ରାରେ ନା ରହବାର୍ କଥା କହୁଛେଁ। ହେ କି ନି କହ? ତ ଇନ କଥା କଥାରେ ମୋର୍ ଗୁପଚୁପ୍ ବି ରେଡି ହେଇଗଲା। ଆରୁ ଯେତେବେଲେ ଗୁପଚୁପ୍ ବନସି, ପହେଲା ତ ମୁଇଁ ଟେଷ୍ଟ କରସି, ମାନେ ମତେ କଣ୍ଟ୍ରୋଲ ହିଁ ନାଇଁ ହୁଏ। ଆପଣମାନଙ୍କୁ ବି ଟିକେ ଟେଷ୍ଟ କରୁଛେଁ, ଦେଖ, ଖାଲି ମୁହଁରୁ ଲାଲ୍ ପଝରାବ, ଆର୍ କାଁ କରିପାରବ କହ? ନା ମୁଇଁ ଆପଣମାନଙ୍କୁ ପଠେଇ ଦେଇ ପାରମି, ନା ଆପଣମାନଙ୍କୁ ମୁଇଁ ଖୁଏଇ ଦେଇ ପାରମି। ଯଦି ହେଇପାରୁଥିତା ନାଇଁ କେଁ, ମୁଇଁ ସତେ ସିରିୟସଲି ମୁଇଁ ଦେଖେଇ ଦେତି, ମାନେ ପଠେଇ ଦେତି। ତ ଇନ ଗୁପଚୁପ୍ ଆଲୁ, ତାର୍ ସାଙ୍ଗେ ତେତେଲ୍ ଖଟା ପାଏନ୍, ମାନେ ଏନ୍ତା ଲାଗ୍ସି ଯେ ନାଇଁ କେଁ, ବସ୍ ଖାଲି ସଂସାର ବାହାରକେ ପଲେଇ ଯିବ ବୋ, ଗୁପଚୁପ୍ ଟିକେ ଖାଇଦେଲେ ବିଦ୍ୟାର ନାଟ ହବାର୍। ତ ମୁଇଁ ଗୁପଚୁପ୍ ଖାଇକରି ତ ବହୁତଟେ ଖୁସ୍ ଲାଗଲା ମତେ, ଆରୁ ଆପଣମାନେ ବି ଟେଷ୍ଟ କରି ପକାଅନ୍। ମାନେ ମୋର୍ ହାତର୍ଟା କିନି ମତେ ହିଁ ସବସେ ବେଷ୍ଟ, ମାନେ ଦୁନିଆରେ ଆରୁ କାହାରଟା ମତେ ଭଲ୍ ନାଇଁ ବି ଲାଗୁଥିବା। ତ ଇନ ଆୟୁ ନାଇଁ ଥିଲା, ଦେବ୍ ବି ନାଇଁ ଥିଲେ, ତ ଦେବ୍ ତ ଯାଏସନ୍ ଏତ୍କି ଟାଇମ୍ରେ ତାସ୍ ଖେଲି, ଜାନୁଛନ୍। ତ ଇନ ଅଂଶୀ ମୁଇଁ କିନି ଦୁଇ ଲୋକ୍ ଖାଉଥିଲୁ। ତ ଅଂଶିକା କିନି ତେତେଲ୍ ଖଟା ପାଏନ୍ ସଙ୍ଗେ ଖାଇ ନାଇଁ ପାରୁଥିଲା। ତ ସେ ଯାଇକରି ଆନଲା ଟମାଟୋ ସସ୍। ଆଏଜ୍ କିନି ବିଲକୁଲ ମିର୍ଚା ନାଇଁ ଦେବାର୍, କଇଁସି ମିର୍ଚା ଗୁଟେ ଖାଲି ମୁଇଁ କିନି ଖୁଟିଥିନି, ମାନେ ଯେନ୍ଟା କି ଟିକେ ଚଟକି ଦେଇଥିନି। ଆରୁ ମିର୍ଚା ନାଇଁ ଦେବାର୍, ଯାହା ବି ହେନ ରାଗ୍ ଅଛି କିନି ଅଦାର ଆର୍ ଲେସୁନ୍ର ହିଁ ରାଗ୍ ଅଛେ। ତାହାର୍ ଫ୍ଲେଭର୍ ବିନା କିନି ମତେ ବିଲକୁଲ ଭଲ୍ ନାଇଁ ଲାଗେ। ଆର୍ ମତେ କିନି ପାନ୍ ମୁହୁରିର ଫ୍ଲେଭର୍ ଟିକେ ଭଲ୍ ଲାଗ୍ସି, ଲେକିନ୍ ପାନ୍ ମୁହୁରି ନାଇଁ ଥିଲା ବେଲକେ ନାଇଁ ଦେଲି। ଗୁପଚୁପ୍ ଖାଇଲେ ଯେନ୍ ମାନେ କିନି ଓଜନ ବଢ଼ସି ବୋଲିକରି କହେସନ୍, ସେମାନକେ ଗୁଟେ ଜିନିଷଟେ କହିଦେମି। ଯେନ୍ ଆମେ ଖାଇଲା ପିଇଲା ଯଦି 8-10 ଦିନ ତକ୍ ନାଇଁ ଜିରୁଛେ, ତମେ ଗୁପଚୁପ୍ 5-10ଟା ଖାଇଦେବ, ସବୁ ଜିରିଯିବା। କେନ୍ଥିର୍ ଲାଗି ସେନ ଜୀର୍ଣ୍ଣ ଜିନିଷ୍ ସବୁ ହେଇଥିସି, କାରଣ ହଜମୁଲାରେ ଯେନ୍ ଯେନ୍ ଚାଟ୍ ମସଲା, କଲା ନୁନ୍, ଜିରା ଗୁଣ୍ଡ ଯେନ୍ ଥିସି, ହେଟା ଗୁପଚୁପରେ ବି ଥିସି। ସ୍ୱାଦକେ ସ୍ୱାଦ ଆର୍ ଜୀର୍ଣ୍ଣକେ ଜୀର୍ଣ୍ଣ ବି ହେଇଯାଏସି। ଇନ କିନି, ଦେଖ, ଅଂଶିକା ପୁରା ସେ ସସ୍, ଟମାଟୋ ସସ୍ ଦେଇ ଦେଇ କରି ସେ ଖଉଥିଲା। ସେତ୍କି ଭିତରେ ଦେବ୍ ବି ଆସ୍ଲେ, ଆୟୁ ବି ଆସ୍ଲା, ତ ଆୟୁକେ ଦେଇଦେଲି ସେ ଖାଇବାର୍ ଲାଗି। ଆରୁ ଦେବ୍ କିନି ହେତେ ପସନ୍ଦ ନାଇଁ କରନ୍, ତ ହେଥିର୍ ଲାଗି ଦେବ୍କେ ନାଇଁ ରଖିଦେଲୁ ନା। ଇନ ତାପରେ କିନି, ସନ୍ଧ୍ୟା ଟାଇମ୍ ହେଇଥିଲା, ଭାତ୍ ବି ଥିଲା, ତ ଭାତ୍ ଆମର୍ କେତେ ରାନ୍ଧି ରାନ୍ଧି କରି ଫିକ୍ବ, ହେଁ କିନି? ତ ଦେବ୍କେ କହିଲି ଅଣ୍ଡା ଦୁଇଟା ଆନିକରି ଆସ୍ବ, ଆରୁ ତମେ ଯେନ୍ତା ଭାତ୍ ଭାଜ୍ସ, ହେନ୍ତା ଟିକେ ଭାଜି ପକାବ ବୋଲିକରି। ମତେ ବି ଖାଇବାକେ ଭଲ୍ ଲାଗ୍ସି, ଲେକିନ୍ ଆଜ୍ ମୁଇଁ ଗୁପଚୁପ୍ ଖାଇ ଦେଇଥିନି ବେଲକେ କିନି ମୁଇଁ ଓଭର୍ କିଛି ଖାଇବାର୍ ଲାଗି ନାଇଁ ଚାହୁଁଥିଲି। ତ ମୁଇଁ କହିଲି ଯେ ଖାଲି ତମର୍ ଲାଗି ଭାଜ ଆର୍ ମୋର୍ ଲାଗି କିଛି ବି ନାଇଁ ବନ, ମୁଇଁ କିଛି ବି ନାଇଁ ଖାଏଁ ବୋଲିକରି। କାରଣ ମତେ ଇଚ୍ଛା ହିଁ ନାଇଁ ହଉଥିଲା, ମତେ ଖାଇବାର୍ ମନ୍ ବି ନାଇଁ ଲାଗୁଥିଲା। ତ ମାନେ ମୁଇଁ ଯେବେ ବି ଗୁପଚୁପ୍ ବନାସି କିନି, 30-40ଟା ତ ମୁଇଁ ଖାଇ ହିଁ ପକାସି ମୋର୍ ହାତେ ବନାଲାଟା। ତ ଇନ ମତେ କହିଲେ ଯେ ପିଆଜ୍ ଆରୁ ଟମାଟର୍, ମିର୍ଚା ଟିକେ କାଟି ଦିଅ, ତାର୍ ପରେ କିନି ମୁଇଁ ବନାମି ବୋଲିକରି। ତ ମୁଇଁ ଇନ ମୁଇଁ କାଟି ଦଉଥିନି। ତ ପିଆଜ୍ କାଟ୍ମି, ଟମାଟର୍ କାଟ୍ମି, ଆରୁ ଯାହା ଯାହା ବି ଇନ ଲାଗ୍ସି ମୁଇଁ କାଟିଦେମି, ଆରୁ ମିର୍ଚା ମୁର୍ଚି ସବୁ କାଟିଦେମି, ସେମାନେ ବନେଇ ପକାବେ। ତ ମୁଇଁ ଯେନ୍ କହୁଥିଲି, ସେ କଥାରୁ ଜନା ପଡ଼୍ସି ଯେ କିଏ ନିଜର୍ ଆର୍ କିଏ ପରର୍ ବୋଲିକରି, କିଏ ଆମର୍ ସାଙ୍ଗେ ଠିଆ ହେଇଥିସନ୍ ଆର୍ କିଏ ଆମର୍ ମାନେ ମୁହଁ ଆଗେ ତ ନାଇଁ କହିପାରଲେ ବି ପଛଆଡ଼େ କିଏ ମାନେ ଆମର୍ ହାନି କ୍ଷତି ଚାହୁଁଥିସନ୍। ମତେ ବି ନେଇ କରି ଆମର୍ ଘରେ ଆଖେ ପାଖେ ବହୁତ ସାରା ଲୋକ୍ କିଛି କିଛି କଥା ହେସନ୍, ମୁଇଁ ଜାନି ପାରସି, ଲେକିନ୍ ସେମାନଙ୍କର୍ ନିକେ ମୁଇଁ ଇ ପ୍ରକାର ଟ୍ରିଟ୍ ଦେଖାସି, ମାନେ ବ୍ୟବହାର୍ ଦେସି, ଲୋକ୍କେ ଇ ପ୍ରକାର ଦେଖାସି ଯେ ମୁଇଁ କିଛି ନାଇଁ ଜାନେ ବୋଲି। ଲେକିନ୍ ମୋର୍ ପଛଆଡ଼େ ନେଇକେଁ ଯେନ୍ ମାନେ ବି କଥା ହେସନ୍, ମୁଇଁ ଜାନି ପାରସି। ତ କାହାର ମନର୍ କଥାକେ ଆମେ କାଏଁ ବୋଲିକରି କହେମା କହ? ଯେନ୍ ମାନେ କିନି ନିଜେ କିଛି କରି ନାଇଁ ପାରୁଥିବେ, ଲୋକକେ ବି କିଛି କରି ନାଇଁ ଦଉଥିବେ, ତ ହେନ୍ତା ଲୋକର୍ ଆର୍ କାଣା ଭାବମା ସେମନକେ ନେଇ କରି? ତ କିଛି ଭାବବାର୍ ନାଇଁ ନା। ଆମେ କାହାକେ ଖୁସ୍ କରବାର୍ ଲାଗି ଜନମ୍ ନାଇଁ ହେବାର୍। ଆମେ ଆମର୍ ଖାଲି ଜୀବନ୍ ଗୁଟେ ଅଛେ, ଯେନ୍ଟା କି ଆମେ ଜିମୁ, ଖାଏମୁ, ପିଇମୁ। ଆମେ ଯେତେବେଲେ ମରି ହଜି ଯିମୁ କିନି, ଆମକେ କିଏ ସୋର୍ ନାଇଁ କରେ, 4-8 ଦିନ୍ ପରେ କିଏ ସୋର୍ ନାଇଁ କରେ। ଆରୁ ଆମେ କାଣା କରୁଛୁଁ, କାଣା ନାଇଁ କରୁଛୁଁ, କାହାକେ ଫରକ୍ ନାଇଁ ପଡ଼େ। ତ ଇନ ଅଂଶିକାକେ ମୁଇଁ କିନି ଛୋଟ୍ ବେଲେ ତତେ ଏନ୍ତା କରି ଧରୁଥିନି, ଏନ୍ତା କରି ତତେ ଗେଲ କରୁଥିନି ବୋଲିକରି କହି ଦଉଥିନି। ତ ଦେବ୍ କହୁଛନ୍ ଯେ ଆଏଜ୍ର ଫ୍ରାଇଡ୍ ରାଇସ୍ ମୁଇଁ ବନଉଛେଁ, ଏ ଦେଖ ବୋଲିକରି। ତ ଅଂଶିକା କିନି ଗୁଟେ ଗୀତ ଶିଖୁଛେ, ସେ ପରେ ସ୍କୁଲରେ କାଣା ପ୍ରୋଗ୍ରାମ୍ ହେବା ଯେ ଗାଏବା ବୋଲିକରି। ମୋର୍ ଛୁଆମନକେ ବି ନାଇଁ କରି କିନି, ବହୁତଟେ କଥା ମାନେ ଆଏସି। ମାନେ ଦେଖ, ହେନ୍ତା ତ ଗଁଲି ଗାଁରେ ରହୁଛୁଁ, ଗୁଟେ ମାନେ ମିଡିଲ୍ କ୍ଲାସ୍ ଘର୍ ଆମର୍, ତ ହାଇ ଫାଇ ଘର୍ ବି ନାଇଁ ସେ, ଯେ ନାକୁ ସିଗନ୍ଧ ନାଇଁ ବାହାରୁଥିବା, ମଇଲା କପଡ଼ା ନାଇଁ ପିନ୍ଧୁଥିବେ, ଗୋଡ଼ ହାତ ନାଇଁ ପପରଉଥିବା, ପୁରା ଚିକନ୍ ଚାକନ୍ ଦିଶୁଥିବେ, ପୁରା ହାଇ ଫାଇ ଘର୍ ପିଲାମନକର୍ ବାଗି ହେନ୍ତା ତ ନାଇଁ କହେଁ। ବାକି କହେସନ୍ ଯେ ତମର୍ ଛୁଆମାନେ ଭଲ୍ ପାଠ୍ ପଢ଼ସନ୍ କି ଭଲ୍ କଥାବାର୍ତ୍ତା ହେସନ୍। ହେନ୍ତା ତ ମାର୍ ଲଗା ଲୁଗି ସବକର୍ ଘରେ ହେଇଥିସି, ଆମେ କାଣା ନାଇଁ ଥାଇ କାଁ? ଆମେ ତ ସବୁ ଗୁରୁବାର୍ ଦିନେ ଚୁନ୍ଦି ଧରା ଧରି ହଉଥିନୁ। ବାକି ଭଲ୍ କିଛି କହେସନ୍ ଯେ ଦେଖ, ଆୟୁ ଅଂଶିକାନୁ ବି କିଛି ଶିଖ ବୋଲିକରି ନିଜର୍ ଛୁଆମାନକେ ବି କହେସନ୍। ତ ସେ ସବୁ ଜିନିଷ୍ କେ ଯେତେବେଲେ ମୁଇଁ ଶୁନସି କିନି, ମତେ ବହୁତ୍ ଭଲ୍ ଲାଗ୍ସି। ବାକି ଏନ୍ତା ତ ନାଇଁ କହେ ଯେ ମୋର୍ ଛୁଆମାନେ ପରଫେକ୍ଟ ଅଛନ୍ ବୋଲିକରି, ମୁଇଁ କେତେବେଲେ ବି ନାଇଁ କହିପାରେ। ତ ବାକି ଏତ୍କି କହେମି ଯେ ଅଂଶିକା ସେ ଜାନୁ ନାଇଁ ଜାନୁ, ସେ ଖାଲି ଲେଖି ବସୁଥିସି। ତ ମୁଇଁ ଭାବସିଁ ଯେ କିନି ଆଏଜ୍ ସିନା ନାଇଁ ଜାନୁଛେ, ଲେକିନ୍ କାଲ୍କେ ତ ଜାନବା ବୋଲିକରି। ଆର୍ ଆୟୁ ତ ଭଲ୍ ପାଠ୍ ପଢ଼୍ସି ହିଁ ପଢ଼୍ସି, ଆପଣମାନେ ଜାନିଛନ୍। ଆର୍ ସେ ଯେନ୍ ଜିନିଷ୍ରେ ବି ରୁଚି ରଖ୍ସି, ମୁଇଁ ସେ ଜିନିଷ୍ଟା କରବାର୍ ଲାଗି ଚେଷ୍ଟା କରସିଁ। ଆରୁ ସେ ଯେନ୍ ଜିନିଷ୍ଟା ବି କର୍ମି ବୋଲ୍ସି, ମୁଇଁ ସେନ ସପୋର୍ଟ କରସିଁ ତାହାକେ। ତ ଏନ ମୁଇଁ ଦେବ୍କେ କହୁଥିନି, ରାନ୍ଧବାର୍ ଲୋକ୍ ତ ରାନ୍ଧୁଛନ୍, ବାକି ମତେ ଇନ ଘାଏ ଘାଏ ଘେସ୍ରାଲେ ଯାଇକରି, ମାନେ ମୁଇଁ କରୁଛେଁ ବୋଲିକରି କହେବେ। ତ ବାକି ନିଜେ ଯେନ୍ ଜିନିଷ୍ଟା କରୁଛନ୍ ଯେ ନାଇଁ କହନା ରେ ବୁଆ ବୋଲିକରି। ତ ତମେ ନାଇଁ କରିଦେଲେ କିଏ କରିଦେବା? ଜୀବନ ସଙ୍ଗିନୀ ପରେ ତମେ ବୋଲଛନ୍। ଏନ୍ତା ପୁରା ମାନେ ଲମ୍ବା ଲମ୍ବା, ମାନେ ହାଇ ଫାଇ, କାଣା କହେସନ୍, ବଜନଦାର ଯେନ୍ କଥା ଡାଇଲଗ୍ ଗୁଟେ ଗୁଟେ କହେସନ୍ ରେ ବୁଆ, ଯେନ୍ ନାଟରଟା ମାନେ ଶିଖିଛନ୍ କିନି, ତ ହେଥିଲାଗି। ତ ବସ୍ ସେଟା ଥିଲା କଥା। ଆରୁ ତିନିଟା ଅଣ୍ଡାର ବନେଇ ଦେମା। ତ ଦେଖ, ଅଣ୍ଡା ଚୁପବାର୍ ଲାଗି ଫେର୍ ମତେ, ଧନିଆ ପତର୍ ପକାବାର୍ ଲାଗି ଫେର୍ ମତେ, ମସଲା ପକାବାର୍ ଲାଗି ମତେ, ମାନେ ଇମାନେ ଖାଲି ଟିକେ ଘାଁଟସନ୍ ଜାନିଛ କିନି, ବାକି ସବୁ ଜିନିଷଟା ମୁଇଁ ହିଁ କରସିଁ ବୋଇଲେ ଚଲେ। ଇମାନେ କିନି ମାନେ ଭାତ୍ ଭଜା ଟିକେ, ଭୁର୍ଜି ଟିକେ ଭଲ୍ ବନାସନ୍, ହେଥିର୍ ଲାଗି ମୁଇଁ ଇମାନକେ କହେସିଁ ଯେ ତମେ ଟିକେ ବନାହ ବୋଲିକରି ବୋଲ ତ। ଭାତ୍ ଭାଜି ସାରଲ? ମୁଇଁ ନାଇଁ ଖାଏଁ ଫେର୍ ବି ଭାତ୍। ସିରିୟସଲି ନି ଖାଏଁ। କେଁ ହେଲା ଯେ ନି ଖାଅ? ଗୁପଚୁପ୍ ଖାଇଛେଁ ବେନି ଯେ। ହଁ, କାଲି ଖାଇମୁ ଗୁପଚୁପ୍। କିଞ୍ଚି ଭାତ୍। ସବୁକେ ଭାତ୍ ଦେଲ ନା କି? ଫେର୍ ବି ଭାତ୍ ବଚିଲା। ଖଟା ବଚିଯାଇଛେ। ମତଲବ ଆମେ ଗୁଟେ ଟାଇମ୍ ରାନ୍ଧଲା ଦୁଇ ଟାଇମ୍ ତେ ବି ଖାଇ ନି ପାରୁଛୁଁ। ଆମର୍ ପେଟ୍ ହେତେ ରଚି ରଚି ହେଇଗଲା ନା। ଓ, ଥଣ୍ଡା ଆସୁନି ବାହାରୁ ବେଲକି କିନି, ବହୁତ ଥଣ୍ଡା ଆକ୍ଚୁଆଲି। ଦେଖ କେତେ ଚକ୍ ଚକ୍ କରୁଛେ ରେ। ନଜର ଲାଗି ଯାଏସି ଫେର୍। ଧର। ଓଭର ଆକ୍ଟିଂ ନା ମାର। My mother, my father. ଆମର ଅଣ୍ଡା ଭୁଜିଆ ଆରୁ ଭାତ ଆର୍ ମାଂସ ବଢ଼ିଆ ଲାଗି ଯାଏସି। ତୋର୍ ବାପା ମାଂସ ବଢ଼ିଆ ରାନ୍ଧି ଜାନସନ୍, ମୁଇଁ ରାନ୍ଧି ନି ଜାନବ। ମୋରଟା ତୋର୍ ବାପା ସୁଖା ରାନ୍ଧସନ୍, ମୁଇଁ ଗ୍ରେଭି ବାଲା ରାନ୍ଧସି, ଜାନସୁ ତ, ମୋର୍ ମାଂସ ଗ୍ରେଭି ଥିସି। ଆର୍ ତୋରଟା ସବୁଟା ଭଲ୍ ଲାଗ୍ସି। ଆର୍ ବାବାଟା ହଁ, ତାରିଫ ଦେଖ ରେ ପିଲାର ତାରିଫ। ଆମର୍ ଘର୍ ଥି କିନି ମୋର୍ ପାଖେ ଜାଗା ନାଇଁ ହେ। ମନ୍ ରହବା ଲାଗି ନା ମୋର୍। ତମେ ତ ବିଷ ବି ଖୁଏଇଦବ। ମୋର୍ ରଖବା କାଜେ ମୋର୍ ବଲି କରି। କେନ୍ତା ବନିଛେ? ଭଲ୍ ଲାଗୁଛେ। ତମେ ଅଣ୍ଡା ଭୁଜି ଭୁଜା ଟିକେ ଭଲ୍ ବନେଇ ଜାନସ ନା ଯେ। ମୁଇଁ ବାକି ଜିନିଷ୍ ଲାଗି ତମକେ ବର୍ଗିସ୍ ନି କହ। ଡାକ୍ତର ସାହେବ ଅଣ୍ଡା ଭୁଜି ବନାଟା ସବୁଟା ନାଇଁ ବାବା ନେବୁ। ଆମେ ଖୁଲମୁ ଡାକ୍ତର ସାହେବ ଅଣ୍ଡା ଭୁଜି, ଇ ଅଣ୍ଡା ଭୁଜି। ହେ ଗୋ ମା। ଲୋକଟା ଦିନଟି ଗ୍ୟାସ୍ ଯେନ୍ତା ବତରେ ଖୁଲା ଛାଡ଼ି ଦେଇଥିଲେ। ଆକ୍ଚୁଆଲି ସେ ନାଇଁ ସେ, ଇ ମାନେ ନାଇଁ ସେ, ସେ ମଝିଆ ମା ଛାଡ଼ି ଦେଇଥିଲା। ମତେ କାଣା ବାସୁଛେ ବୋଲି ଖେ ଡୁଙ୍ଗି ବି ନାଇଁ ଯାଉନ୍। ଆର୍ ମୁଇଁ ଜାନମି କେନ୍ତା କରି ବଲସନ୍। ମୋର୍ ନାକ ସେନ୍ତା ଆସବାନି, ତ ମୁଇଁ କେନ୍ତା ଜାନବି? ଯାଇଛନ୍, ବସ୍ ଗାଡ଼ି ଆସିଛି। ବସ୍ର કોઈ ଟାଇମ୍ ହେଇନି।